ମାଷ୍ଟର ବାବୁ। ଆଜ୍ଞା ନମସ୍କାର, ମୁଇଁ ଆପଣଙ୍କର ପ୍ରିୟ ଶଶଦେବ ମହାନନ୍ଦ। ଆଉର୍ ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ ଆଜ୍ଞା। ଆଜି ମୁଇଁ ଆସୁଛେଁ ଏକୋଇଶିଆ ଉପଲକ୍ଷେ ଆମର୍ ବେଲଗାଁ ପାଖର୍ ସିଚକେଲା ଗାଁକେ। ହଁ ଶ୍ରୋତା ବନ୍ଧୁ, ଆଜି ଆମର୍ ବେଲଗାଁ ପାଖର୍ ସିଚକେଲା ଗାଁକେ ମୁଇଁ ଆଜି ଆସୁଛେଁ ଆମର୍ ମା ବୁଆସେନ ଦେବୀ ଡଣ୍ଡ ଷ୍ଟାଫ୍ ଧରିକରି। ଆର୍ ଆପଣମାନେ ଆସୁନ୍, ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ମୋର୍ ରାଧା ବି ଅଛନ୍ ଏଇଟା, ଆରୁ ଆଜି ନୂଆ ରାଧାଟେ ଯିବେ। ଆଉ ଆପଣମାନେ ଟିକେ ଦେଖବା ଲାଗି ନାଇଁ ଭୁଲବେ ସାର୍। ନମସ୍କାର। ବଇଛନ୍। ଏଇଟା ଦିନା 5-7 ଭିତରେ ଏଇଟା ବାହାରିଛୁଁ ଆଜ୍ଞା। ଏଟା ଦେଖୁଛ କାଁ, ହେଟା ଆମର ଚକୋଲେଟ ଢୁଲିଆ। କହ ପଦେ ହୋ। ସନ୍ଦନ କହ। ତମେ ଆରମ୍ଭ କର, କଥା ଟିକେ ଲାଗୁଛେ, କହ। ହଁ, ପାଣି ନୁନି ଦୁଇ ପଦ କହେବେ। ଦର୍ଶକ ବନ୍ଧୁ ଜୁହାର। ଆରୁ ଆମେ ମାନେ ଭଲ୍ ଅଛୁ ଦର୍ଶକ ମାନେ, ଆପଣ ମାନେ ବି ଭଲ୍ ଥିବେ, ମୋର ଆଶା ଓ ବିଶ୍ୱାସ। ଆର୍ ସବୁବେଲେ ବି ଏନ୍ତା ଭଲରେ ଥାଉନ୍। ମତେ ଦେଖୁନ୍, ଟିକେ ତିନିଟା ମାଲା ପିନ୍ଧିଛେଁ। ଆରୁ ମୁଇଁ ଏଇଟା ବାବା ହେଇଗଲି, ମୁଇଁ ଭାତ ଥୁର କିଛି ନାଇଁ ଖାବାର୍, ଖାଲି ଫଲମୂଲ। ଖାଲି ଫଲମୂଲ ଖାଇକରି ବଞ୍ଚୁଛେଁ। ଆର୍ ମତେ ଶୁଖି ଗଲି ଦେଖ। ଆରୁ ପିଲାମାନେ କହିବେ। ତ ଆଜି ଆସ ଆଜ୍ଞା, ଆମର୍ ବେଲଗାଁ ପାଖ ସିସକେଲା ଗାଁକେ। ଆର୍ ଯେତେ ବି ସେ ପାଖର ଆଖର ଭାଇମାନେ ଅଛ, ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ଏନ୍ଜୟ କର୍ମା। ଆରୁ ସବୁ ସେନର୍ ଭାଇମାନେ ଆସ। ଆର୍ ଆମେ ଅଲରେଡ଼ି ଏଇଟା ବାହାରି ଗଲୁନୁ। ଆର୍ ଆମର୍ ଟୁନୁ ଭାଇ ଦୁଇ ପଦ କହେବେ। ହଁ ସାର୍। ହଁ, ପ୍ରିୟ ଦର୍ଶକ ବନ୍ଧୁ, ନମସ୍କାର। ଆଉ ଏଇଟା 5-7 ଦିନ ପରେ ଏଇଟା ପ୍ରୋଗ୍ରାମ ବାହାରୁଛୁ ଆମର ମହାନନ୍ଦ ସାର୍ଙ୍କର ପାର୍ଟି। ଆରୁ ଆପଣମାନେ ଭଲ୍ ଥିବେ ବୋଲିକରି ଆମର ଆଶା ଆରୁ ବିଶ୍ୱାସ। ଆମେ ବି ବହୁତ ବଢ଼ିଆ ଅଛୁ। ଆର୍ ପ୍ରୋଗ୍ରାମ ଯାଉଛୁ ଆଜ୍ଞା, କେନ୍କେ ଯିମା ସାର୍? ସିସକେଲା। ସିସକେଲା ଏଇଟା ପ୍ରୋଗ୍ରାମ ଯିମୁ। ବେଲଗାଁ ପାଖେ। ବେଲଗାଁ ପାଖେ ଆଜ୍ଞା। ଆରୁ ଆମର ସୁମନ୍ତ ଦୁତି, ଆ ଦେଖ। ଦୁଇ ପଦ କହେବେ। ଆମର ଶେଷର ଯୁଡ଼ି ମାତୃଶକ୍ତିରେ ଯେନ୍ ଥିଲେ ଯେ, କିଛି ଦୁଇ ପଦ କହେବେ। ଟୁପି ପିନ୍ଧିଛନ୍, ଚାନ୍ଦ ହେଇଗଲେନ କିନି ଆଜ୍ଞା, ଏଇଟା ଦେଖୁଛ କିନି? କହୁନ୍ ସାର୍। ଆଜ୍ଞା ନମସ୍କାର, ମୁଇଁ କାଣା କହେମି, ସବୁ ତ ନାଇଁ ଜାନେ ପରେ ଆଜ୍ଞା। ହଉ, ଆସନ୍ ମୋର୍ ସେନ ଦର୍ଶକ ବନ୍ଧୁ, ଆଉ ଆମେ ଅଲରେଡ଼ି ଏଇଟା ବାହାରି ଗଲୁ।